Hello guys, welcome back to my YouTube channel Glam with Priyanka. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ବହୁତ ହିଁ ଭଲରେ ଅଛେଁ। ତ ଆପଣମାନଙ୍କର ସମସ୍ତଙ୍କର ରିକ୍ୱେଷ୍ଟ ଥିଲା କି ଦିଦି ଆପଣଙ୍କର ହୋମ୍ ଟୁର୍ କରାବ କହିକି। ତ ଆକ୍ଚୁଆଲି ନା, ହୋମ୍ ଟୁର୍ ଲାଗି ଆପଣମାନଙ୍କୁ ଟିକେ ୱେଟ୍ କରବାକେ ପଡ଼ବା, ଯେହେତୁ ଆମେ ମାନେ ରେଣ୍ଟରେ ରହୁଛୁ, ତ ହେଥିର୍ ଲାଗି। ଆଉ ତ ଆମେ ରେଣ୍ଟରେ ରହୁଛୁ ନା, ତ ହେଥିର୍ ଲାଗି ହୋମ୍ ଟୁର୍ ଆମର ପ୍ରପର୍ ଘରରେ ମୁଇଁ ଦେବି। ହେଲେ ବି ମୁଇଁ ଇନେ ଯେନ୍ ରହୁଛେଁ, ଇନର ହୋମ୍ ଟୁର୍ ଆପଣମାନଙ୍କୁ ଦେବି। ତ ଆପଣମାନଙ୍କୁ ଆଜି ମୁଇଁ ହୋମ୍ ଟୁର୍ ନାଇଁ ଦିଏଁ, ଲିଭିଂ ରୁମ୍ ଟୁର୍ ଦେବି। ତ ଆପଣମାନେ ସେଟା ଦେଖୁନ୍। ତ ଗାଇଜ୍, ଇଟା ହଉଛେ ଆମର ଲିଭିଂ ରୁମ୍, ଦେଖୁନ୍। ତ ଆସୁନ୍, ମୁଇଁ ଏକ ଏକ କୋନା ଦେଖାବି ଆପଣମାନଙ୍କୁ। ତ ଇଟା ହଉଛେ ଆମର ସୋଫା, ଆଉ ଇଟା ହଉଛେ ଆମର ଗୁନୁ। ଗୁନୁକେ ତ ଆପଣମାନେ ଦେଖିଥିବେ ବହୁତ ଥର, ବହୁତ ଭିଡିଓରେ। ତ ଆମର ଗୁନୁ, ମୋର छोटा सा प्यारा सा गोलू मोलू सा ଗୁନୁ। ଆଉ ଇଟା ହଉଛେ ଆମର ଥ୍ରୀ ସିଟର ବାଲା ସୋଫା। ଆଉ ହଁ, ତ ଦେଖୁନ୍, ଏଇଟା ହଉଛେ ଆମର ଥ୍ରୀ ସିଟର ବାଲା ସୋଫା। ଆଉ ତାରପରେ ଇଆଡ଼େ ରହିଛେ ଆମର ଗୁଟେ ସିଙ୍ଗଲ ସିଟ୍ଟେ, ମାନେ ଏଇଟା ବି ଗୁଟେ ସୋଫା। ଆଉ ଏଇଟା ଆମର ଗୁନି ବଇଛେ, ଆମର ଗୁନି। ଭଲସେ ବସେଇ ଦେସି, ନାହେଲେ ବହୁତ ରାଗ ହେବା ମତେ। ଆଉ ଦେଖୁନ୍, ଏଇଟା ହଉଛେ ମୋର, ମାନେ, କାଣା କି, ହଁ, ଏଇଟା ବି ଗୁଟେ ୱାନ୍ ସିଟର ବାଲା ସୋଫା। ତ ଏଇଟା ଗୁଟେ ସେଟ୍ ଆସିଥିଲା। ଆଉ ଏଇଟା ଦେଖୁନ୍, ଆ ପାଖେ ଆନି କ୍ୟା ପୁରା। ତ ଏଇଟା ଦେଖୁନ୍, ଆମର ଚାବି ଷ୍ଟାଣ୍ଡ, ମାନେ କି ଷ୍ଟାଣ୍ଡ। ତ ଇନେ ଆମେ ରଖସୁଁ। ତ ଫିଲହାଲ ତ ଗୁଟେ ଏକା ଚାବି ଅଛେ। ଆଉ ମୋର ସ୍କୁଟିର ଚାବି ବଗେରା ବଗେରା ଏବେ ମୋର୍ ପାଖେ ନାଇଁ ନ, ସେଟା ବାପା ଧରିକି ଯାଇଛନ୍। ସ୍କୁଟି ବି ତାକର୍ ପାଖେ, ବାଇକ୍ ବି ଦୁଇଟା ରଖି ପକେଇଛନ୍। ତ ଆସିଥିଲେ ଯେହେତୁ ନାଇଁ ଆଣିନ, ସ୍କୁଟିରେ ନା ଆସି ବସ୍ରେ ଆସିଥିଲେ, ତ ସ୍କୁଟି ବି ବାପାଙ୍କର ପାଖେ ଅଛେ। ତ ଏନେ ଚାବିଟେ, ଚାବି ମାନେ ଏନେ ରଖସୁଁ, ଫିଲହାଲ କିଛି ନାଇଁ ରଖି। ଆଉ ଏଇଟା ହଉଛେ ମୋର୍ କାଣା, ବ୍ଲୁଟୁଥ୍, ସରି, କାଣା କି, ହଁ, ଇୟରକଡ୍, ଯାହା ବି କହିପାରିବେ ଆପଣମାନେ। ଆଉ ଦେଖୁନ୍, ଏଇଟା ହଉଛେ ମୋର୍, ମୁଇଁ ଏଇଟା ନିଜେ ଏଇଟା ଆମେ ଷ୍ଟିକର ଲଗେଇଛେଁ, ଦେଖୁନ୍। ଆଉ ଏଇଟା ନା ମୁଇଁ ଫ୍ଲିପକାର୍ଟରୁ ଅର୍ଡର କରିଥିଲି ସବୁ ଷ୍ଟିକର। ତ ଦେଖୁନ୍, ଏଇଟା ମୋର୍ ପିକ୍ଚର, ଏଇଟା ମନ୍ଦା ମାଉସୀ ମ୍ୟାରେଜର ପିକ୍ଚର। ଆଉ ଏଇଟା ଆମେ ଯେତେବେଳେ ଯାଇଥିଲୁ ପାଖିଆ, ତ ଏଇଟା ଆମେ ଯେତେବେଳେ ଯାଇଥିଲୁ ନା, ପୁରୀ ଯାଇଥିଲୁ, ତ ସେ ଟାଇମର ପିକ୍ଚର। ତ ଦେଖୁନ୍, ଲେଖା ବି ହେଇଥିବା ପାଖିଆ, ତ ପୁରା ପାଖିଆ। ଦେଖୁନ୍, ଏଇଟା 25/12/2018ରେ ଏଇଟା ସେ ଟାଇମର ପିକ୍ଚର। ଆଉ ସେଟା ହଉଛେ ମୋର ଆଉ ଗୋଟେ ପିକ୍ଚରଟିଏ। ମତେ ଲାଜ ଲାଗୁଛି ଦେଖାବା ଲାଗି, ତ ବି ଆପଣଙ୍କର ସାଙ୍ଗେ ସେୟାର କରିଦଉଛେ। ଆଉ ଏଇଟା ମୁଇଁ ନିଜେ ହିଁ ଷ୍ଟିକର ଲଗେଇଛେ। ତ ଆପଣମାନଙ୍କୁ ଭଲ ଲାଗ୍ବା ବୋଲି ଭାବୁଛେ। ଆଉ ଆପଣମାନେ ଏଇଟା ନା, ଆମାଜନ କି ଫ୍ଲିପକାର୍ଟ ଯେନୁ ହେଲେ ପରଚେସ କରିପାରବେ ପୁରା ମାନେ ଇଜିଲି। ତ ଆସୁନ୍। ଆଉ ତ ମୁଇଁ ଏଇଟା ନା ବହୁତ ଜ୍ୟାଦା ମେସି ମେସି ଥିଲା। ମୁଇଁ ପୁରା, ମୁଇଁ ଆପଣମାନଙ୍କର ଲାଗି ହିଁ ସବୁ କୋନା କୋନା ସଜାବି କହିକି ବହୁତ ଦିନଠୁ ମୁଇଁ ଟ୍ରାଏ କରୁଛେ, ହେଲେ ବି ମୋର ବେଡରୁମ୍ ନିଏ ସଜା ହୁଏ ତାଲି। ତ ମୁଇଁ ଟ୍ରାଏ କରବି ପୁରା କି ବହୁତ ଭଲରେ ବେଡରୁମ୍ ବି ମୋର ରେଡି ହେଇଯିବା ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ଭିଡିଓ ସେୟାର କରିପାରବି। ଆଉ ଯେନ୍ କହେସନ୍ କି ଅରିଜିନାଲ ଦେଖ, ଅରିଜିନାଲ ଦେଖାବି, ହେଲେ ଯେନ୍ କ୍ଲିନ୍ ଆଉ ଇଏ ହେବାରେ ଯେନ୍ ମଜା, ସେନେ ହେନ୍ତି ଦେଖବାରେ ମଜା ନାଇଁ। ତ ମତେ ଫିଲ୍ ହେସି ସେନ୍ତା। ତ ଦେଖୁନ୍, ଇଟା ହଉଛେ ନା ଆମର ବେଡ୍ ଆଉ ଦିୱାନ ବି କହେବେ, ଯେନ୍ତି କି ଦିୱାନ ଥିସି ନା, ତ ମୁଇଁ ଇଟା ବେଡ୍କେ ମୁଇଁ ଦିୱାନ ବନେଇ ଦେଇଛେଁ। ବହୁତ ଜଣ ଆସଲେ କେନେ ବସବେ, ତ ହେଥିର୍ ଲାଗି ଇଟା ମୁଇଁ ଦିୱାନ ବନେଇ ଦେଇଛେଁ। ତ ଦେଖୁନ୍, ଇଟା ସେଟ୍ରେ ଯେନ୍, ଇଏ ସୋଫା ସେଟ୍ରେ ଇଟା କଭର ଆସିଥିଲା, ତ ଇଟା ଦିୱାନ ବି ଆସିଥିଲା ଦେଖୁନ୍। ଆଉ ଇଟା ତ ଆପଣମାନେ, ଇଟା ବି ଆସି, ତ ମୁଇଁ ନା ଦେଖୁନ୍, ଇଟା ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ କମ୍ପ୍ଲିଟଲି। ତ ଇଟା ଇଏ ଗଦି ପକା ହେଇଛେ, ଆଉ ତାର ଉପରେ ବେଡସିଟ୍, ଆଉ ତାର ଉପରେ ଇଟା ଦିୱାନର କଭର ପକେଇ ଦେଇଛେଁ। ତ ଫିଲ୍ ହେବା ଗୁଟେ, ମାନେ ବଢ଼ିଆ ସୁନ୍ଦର ଫିଲ୍ ହେବା କହିକି। ଆଉ ଇଟା ପାଞ୍ଚଟା ବି ଆସିଥିଲା। ଇଟା କାଣା କି, ହଁ, ପାଞ୍ଚଟା ଆସିଥିଲା। ସରି, ମୁଇଁ ହେନ୍ତା ଗୁନ୍ଦଲି ଯାଏସି ପରେ ସବୁବେଳେ। ପାଞ୍ଚଟା, କାଣା କି, କାଣା କୁସନ କାଣା କହେସନ୍ ଯେ ମତେ ଜଣା ନାଇଁ। ହଁ। ଆଉ ତାପରେ ଜଷ୍ଟ ଏତ୍କି ନ, ତ ଇଟା ହଉଛି ଦେଖୁନ୍, ଏନେ ବହିକରି ଆପଣମାନେ ଯାହା ବି କରିପାରବେ। ଆଉ ଆମର ନା, ତ ତ ଆମର ବହୁତ ଛୁଟିଆ ଘର, ତ ହେଥିର୍ଲାଗି ଆମେ ନାହେଲେ ଟେବୁଲ ଆଣାଉଣି କରବାର, ବହୁତ କିଛି ଆଣବାର ଇଚ୍ଛା ଅଛେ, ବଟ୍ ଘର ଛୁଟିଆ ହଉଛେ। ଯେହେତୁ ରେଣ୍ଟରେ ଆମେ ଅଛୁ, ଆମର ନିଜର ଘର ନୁହେଁ ସେ, ଆଉ ରେଣ୍ଟରେ ଆମେ ଅଛୁ, ତ ହେଥିର୍ଲାଗି, ଆଉ ଏବେ ଏମିତି କରିଦେବ ସଜବାଜ, ତାପରେ ତ ଆଉ ଥରେ ଆପଣ ମାନେ ଆମକୁ ଯିବାକେ ପଡ଼ବା ନା। ତ ହେଥିର୍ଲାଗି ଆମର୍ ଘରକେ ଯେତେବେଳେ ଯିବି, ଯେତେବେଳେ ପୁରା ପ୍ରପରଲି ସଜାବି, ଆଉ ଆପଣମାନଙ୍କୁ ସେତେବେଳେ ମୁଇଁ ହୋମ୍ ଟୁର୍ ଦେବି। ଫିଲହାଲ ତ ମୁଇଁ ରେଣ୍ଟରେ ବି ହୋମ୍ ଟୁର୍, କିଚେନ୍ ଟୁର୍ ସବୁ ଦେବି, ବଟ୍ ସେଟା ଫାଷ୍ଟ ମୁଇଁ ଏଥର ଲିଭିଂ ଏରିଆ ଟୁର୍ ଦେଇଦେଲି, ଯେହେତୁ ଏଇଟା ଟିକେ ଠିକ୍ ଠାକ୍ ଲାଗଲା ମତେ, ସଜେଇ ହେଇଛେ ଲେଖାନ୍ ଲାଗଲା। ତ ଚାଲୁନ୍। ତ ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ଫ୍ରେମଟା ଅର୍ଡର କରିଥିଲି। ଏଇଟା ବି ମୁଇଁ ବୋଧେ ମିଶୋରୁ ନା ଫ୍ଲିପକାର୍ଟରୁ ଯେ ଅର୍ଡର କରିଥିଲି। ହଁ, ମିଶୋରୁ ଅର୍ଡର କରିଥିଲି ଏଇଟା। ଏଇଟା ତିନିଟା ଦେଖୁନ୍, ଏଇଟା ଦେଖୁନ୍ ଫାର୍ଷ୍ଟ, ଆଉ ତାପରେ ଗୋଟେ ବଡ଼ଟା, ଆଉ ତାରପରେ ଏଇଟା ଗୋଟେ, ଆଉ ଗୋଟେ ଲଙ୍ଗର। ଆଉ ଉପରେ ବି କିଛି ସଜେଇଛେଁ, ଯେହେତୁ ଏଇଟା ହେନ୍ତି ନର୍ମାଲି ନା, ଯେନ୍ ଭୁବନେଶ୍ୱର ଆଡ଼େ ଯେନ୍ ଫ୍ଲାଟ ଯେନ୍ ନେସନ୍, ସେନେ ଯେତେ ସୁନ୍ଦର ସୁନ୍ଦରରେ ନେସନ୍, ହେନ୍ତା ଟାଇପ୍ ଅଫ୍ ଘର ନୁହେଁ ସେଇଟା। ବଟ୍ ଏଟାକେ ବୋଧେ 1 BH ହେନ୍ତି କାଣା କହେସନ୍, ମତେ ଜଣା ନାଇଁ ପ୍ରପରଲି। ତ ମୁଇଁ ଯାହା ବି ଜାନିଛେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ମୁଇଁ ଇନେ ବି ଟିକେ ସଜେଇ ଦେଇଛେଁ। ଏଟାକେ କାଣା କହେସନ୍ ଯେ, ଭୁଲି ଯାଇଛେଁ, ମତେ ଜଣା ନାଇଁ ଏଟାକେ କାଣା କହେସନ୍ ଯେ, ଯାହା ବି କହେସନ୍, ଆପଣମାନେ ଜାନିଯିବେ ନ। ତ ମୁଇଁ ଏଥିରେ ବି ମୋର କିଛିଟା ବର୍ଥଡେ ଗିଫ୍ଟ ଥିଲା, ଆଉ ମୁଇଁ କିଛି ପରଚେସ୍ ବି କରିଥିଲି ନିଜେ, ଆଉ ତ ହେଟା ମାନେ ହିଁ ସଜେଇ ଦେଇଛେଁ। ଆଉ ଇଆଡ଼େ ଦେଖେଇ। ତ ଇଟା ଅଛି, ଆମେ ଯେତେବେଳେ କୋଣାର୍କ ଯାଇଥିଲୁ ନା, ତ ସେତେବେଳେ ଆମେ ଭିଡ଼ିଓ ନାଇଁ ବନଉଥାଇ ତାଲି। ତ ଏଇଟା କୋଣାର୍କ ଯେତେବେଳେ ଯାଇଥିଲୁ, ଏଇଟା ଆମେ ଆଣିଥିଲୁ। ଆଉ ଏଇଟା ଟେଡିଟେ, ଏଇଟା ବହୁତ ପୁରୁଣାଟା, ଆଉ ଏଇଟା ବି ଏଇଟା ସଜେଇ ଦେଇଛେଁ। ଆଉ ଏଇଟା ଦେଖୁନ୍, ତ ଏଇଟା ମୁଇଁ ମୋର ଡ୍ୟାନ୍ସ ଲାଗି ଫାର୍ଷ୍ଟ ପ୍ରାଇଜ୍ ପାଇଥିଲି, ଆଉ ତ ହେଥିର୍ ଲାଗି ସଜେଇକେ ରଖିଛେଁ। ଦେଖୁନ୍, ଟିକେ ମଇଳା ହେଇଛେ, ସଫା ସୁତର ନିହା କରେ ତାଲି, କାଲକେ କରବି ବୋଲି ଭାବୁଛେଁ। ଆଉ ଇଏ ଦେଖୁନ୍, ଇଏ ବି ମୋର ଗୁଟେ ଗୋନୁଟେ, ଗୁଲୁଟେ। ଆଉ ଏଇଟା ଆରେ ଏନ୍ତି ହେଇକି ରହିଯାଇଛେ। ତ ଆପଣମାନଙ୍କୁ ଏଇଟା ଭଲସେ ଦେଖେଇ ଦେସି। ମୋର୍ ବାପା ମା ଅଛନ୍, ମୋର୍ ୱାର୍ଲଡ, ମୋର୍ ଫ୍ୟାମିଲି, ମୋର୍ ଏଭ୍ରିଥିଙ୍ଗ, ମୋର୍ ସବୁ କିଛି। ହଁ, ତ ଦେଖୁନ୍ ଏଇଟା, ଆରେ ହଁ, ଏଇଟା ବାପା ଆଉ ମା, ଆଉ ଏ ସାଇଡ୍ରେ ମୁଇଁ। ତ ମୁଇଁ କହିଥିଲି, ମାନେ ସିଧା କରିକିରି କହିଦେବୁ କହିକି କରିଥିଲି, ବଟ୍ ଏମିତି ହେଇଗଲା। ତ ଚଲବା, କିଛି ନାହିଁ। ଆମର ନୂଆ ଘରେ ଆମେ ପୁରା ବହୁତ ହିଁ ବଢ଼ିଆରେ ବାପା ମାଙ୍କର ପିକ୍, ମୋର୍ ପିକ୍ ଏକା ସାଙ୍ଗେ ପୁରା ଭଲରେ ସଜାମି। ତ ଆପଣମାନଙ୍କୁ ସେଇଟା ସିଓର ସେୟାର କରମି। ତ ଦେଖୁନ୍, ଏଇଟା ହଉଛନ୍ ମୋର୍ ୱାର୍ଲଡ, ମୋର୍ ସବୁ କିଛି, ମୋର୍ ସବୁ କିଛି। ଆକ୍ଚୁଆଲି ଘର ଆମର ପୁରା ପ୍ରପରଲି ନି ହୁଏ ତାଲି ନା, ତ ହେଥିର୍ ଲାଗି, ନାହେଲେ କେବରୁ ମୁଇଁ କାଣା କାଣା କରି ସାରିଥିନ। ଆଉ ମତେ ଘର ସଜାବାର ବହୁତ ହି ପସନ୍ଦ। ତ ଦେଖୁନ୍, ଏଇଟା ମୁଇଁ ଗିଫ୍ଟ ପାଇଥିଲି। ଆରେ, ଦେଖାଯାଉଛି କି ନାଇଁ? ହଁ, ତ ଏଇଟା ମୁଇଁ ନା ଗିଫ୍ଟ ପାଇଥିଲି। ହଁ, ଏଇଟା ଏମିତି ହେସି। ତ ଏଇଟା ମୁଇଁ ଗିଫ୍ଟ ପାଇଥିଲି, ଏଇଟା ମୋର ମଉସା ମତେ ଦେଇଥିଲେ, ଇତି ମାଉସୀଙ୍କର ମଉସା। ଦେଖୁନ୍, ଆଉ ଏଇନା ମୁଇଁ ଛୋଟିଆ ଛୋଟିଆ ପିକ୍ ବି ସବୁ ଲଗେଇଦେଲି। ଆପଣମାନଙ୍କୁ ଶୁଭା ଯାଉଛି କି ନାହିଁ? ହଁ, ଧର। ତ ଆଉ ଏଇଟା ହଉଛି, ଏଇଟା ମୁଇଁ ବର୍ଥଡେ ଗିଫ୍ଟ ପାଇଥିଲି। ତ ତିନି ଜଣ ଏଇଟା ମତେ ବର୍ଥଡେ ଗିଫ୍ଟ ଦେଇଥିଲେ। ଫାର୍ଷ୍ଟ ତ ମୋର ବେଷ୍ଟ ଫ୍ରେଣ୍ଡ ଲିସା, ସେ ମତେ ଏଇଟା କପ୍ ଦେଇଥିଲା। ଆଉ ଏଇଟା ବୋଧେ ଅଙ୍କିତା ଦେଇଥିଲା କି କ୍ଷିତି ଯେ, ଆଉ ଏଇଟା, ହଁ, ଏଇଟା ଅଙ୍କିତା ବୋଧେ, ଏଇଟା କ୍ଷିତି ଦେଇଥିଲା। ଏଇଟା ମୋର ଗିଫ୍ଟ, ବର୍ଥଡେ ଗିଫ୍ଟ ଏଇଟା ମତେ ମିଳିଥିଲା। ଆଉ ହଁ, ମୁଁ ଏଇଟା ବି ଗିଫ୍ଟ ପାଇଥିଲି, ହେଲେ କିଏ ଦେଇଥିଲା ଯେ ମନେ ନାଇଁ ନ। ତୁଇ ଦେଇଥିଲୁ ନା? ଏଇଟା ରୁଚି ଦେଇଥିଲା। ଦେଖୁନ୍, ଇ ବର୍ଥଡେ ଗିଫ୍ଟଟା, ତାର ଛତା କାଢ଼ି ହେଇଯାଇଛେ। ଏଇଟା ରୁଚି ଦେଇଥିଲା ମତେ। ଆଉ ଏଇଟା ଲିସା, କ୍ଷିତି ଆଉ ଅଙ୍କିତା ଦେଇଥିଲେ। ଆଉ ଇଟା ମୋର୍ ଦିଲର ବହୁତ ଜ୍ୟାଦା કરીବ ମୋର୍ ଭାଇ ଦେଇଥିଲା, ମୋର୍ ଓମ୍ ଭାଇ ଦେଇଥିଲା। ଇଟା ଦେଖୁନ୍, प्यारा सा ଗିଫ୍ଟ। ଫିଲହାଲ ଏବେ ତାର୍ ଇଏ ବ୍ୟାଟେରୀଟା ସରି ଯାଇଛେ, ତ ଏଇଟା ଦେଇଥିଲା। ଆଉ ଏଇଟା ମୋର ବହୁତ ସୁନ୍ଦର ଫ୍ରେଣ୍ଡଟେ ଦେଇଥିଲେ। ନାଇଁ, ନାଇଁ, ସରି, ସରି, ଏଇଟା ଫ୍ରେଣ୍ଡଟେ ନାଇଁ ଦେଇ, ମୁଇଁ ଭୁଲି ଯାଉଛେ। ତ ଏଇଟା ମୋର ଫ୍ରେଣ୍ଡ ନାଇଁ ଦେଇ, ଏଇଟା ଇନ ଅଛନ୍ ଗୁଟେ ସୋନପୁରରେ ଗୁଟେ, କାଣା କି, ହଁ, ଗୁଟେ ଦୁକାନଟେ ଅଛେ, ଫେନ୍ସି କାଣା, ଫେନ୍ସି ଗ୍ୟାଲାକ୍ସି ବୋଲି, ସରି, ଫେନ୍ସି ଗ୍ୟାଲେରୀ ବୋଲି। ତ ମୋର୍ ବର୍ଥଡେ ଲାଗି ମାନେ ଯାଇଥିଲେ ସବୁ ପ୍ୟାକିଂ କରି। ତ ଇ କପ୍ ମାନେ ଯେନ୍ ସବୁ କିଣାକୁଣି କଲେ, ତାର୍ ଲାଗି ପ୍ୟାକିଂ କରି ଯାଇଥିଲେ ଅଙ୍କିତା, ଲିସା ଆଉ କ୍ଷିତି। ତ ସେଇଟା ଦେଲେ, ହଉ ତାଙ୍କର ବର୍ଥଡେ ତ ଦେଇଦେବ ମୋର୍ ତରଫରୁ ବୋଲି ଏଇଟା ଦେଖୁନ୍ ଦେଇଛନ୍ ଏଇଟା। ମୁଇଁ ନାଇଁ ନାଇଁ ବୋଲି କହୁଥିଲି, ହେଲେ ବି ସେ ଗିଫ୍ଟ କରିକି ପ୍ୟାକ୍ କରିକି ଦେଇଦେଲେ। ଆଉ ଦେଖୁନ୍, ଏଇଟା ହଉଛେ, ଏଇଟା କାଣା ଦେଖାବି, ଛି ଯେନ୍ ଦେଖା ଯାଉଛେ ଏଇଟା। ଇଟା ରାନୁ ମାଉସୀ ଆଉ ରୋଜି ଦେଇଥିଲେ ମତେ ଏଇ ଗିଫ୍ଟଟା। ତ ଇଟା ମୁଇଁ ଫଟୋ ଫ୍ରେମ୍ ବି କରିଦେଇଛେ। ଆଉ ହେଟା, ଆଉ ଦେଖେଇ ଦେ ହେଟା। ହେଟା ମୁଇଁ କିଣିଥିଲି। ଆଉ ସେ ଆଉ ଗୁଟେ ସେ ଯେନ୍ ଗିଫ୍ଟଟା ସେଟା ପାଖକେ ନାଇଁ ଆସି ହୁଏ। ଆଣିପାରବୁ? ଯା, ଦେଖିକରି ପଡ଼ବୁ। ତ ଇଟା ଯେନ୍ ଗିଫ୍ଟ ନା, ଇଟା ମୋର୍ ଫ୍ରେଣ୍ଡ ଦେଇଥିଲେ, ତନୁ। ହଁ, ତନୁ ଦେଇଥିଲେ ଇଟା। ଦେଖା ଯାଉଛେ କି ନି? ହଁ, ଦେଖା ଯାଉଛି। ଏଟା ତନୁ ଦେଇଥିଲେ ଗିଫ୍ଟ, ରଖିଦେ। ଆଉ ସେଟା ହେନ୍ତି ଲଣ୍ଠନଟେ ମା ଆଣିଥିଲା, କେନୁ କାଣା ଇଏ, କାଣା କି? କୋଣାର୍କରୁ ଆଣିଥିଲା ଯେ ସେଟା ରଖା ହେଇଛେ, ସେନା ନାଇଁ ଚଲବାର୍। ସେ ଘଣ୍ଟାଟେ। ଆଉ ଏଇଟା ଆମର ଘଣ୍ଟା ଅଛି, ଦେଖୁନ୍। ଆଉ ଏଇଟା ବି ମୁଇଁ ଗିଫ୍ଟ ପାଇଥିଲି। ଇନେ ବି ବହୁତ ସାରା ଫଟୋ ଅଛି, ଆପଣମାନଙ୍କୁ କ୍ଲୋଜରେ ଦେଖେଇ ଦଉଛେ। ତ ଏଇଟା ବି ମୋର୍ ବନିଟେ ଦେଇଥିଲେ ମତେ, ବନି ବି ଦିଦି ବି ଯାହା ବି କହିପାରବେ। ତ ଏଇଟା ଦେଇଥିଲେ ମତେ ମୋର୍ ବର୍ଥଡେ ଗିଫ୍ଟରେ ନମିତା। ହେତ୍କି ନ ବସ୍। ଆଉ ଦେଖ ରୁଚି, ଯେ କି କ୍ୟାମେରାମ୍ୟାନ୍ ସାଜିଥିଲା। ତ ଏବେ ଆମେ ଯିମୁ ଆଉ କିଛି ଭିଡ଼ିଓ ବନାମୁ। ତ ଏଇଟା ହଉଛେ ବସ୍, ଏତ୍କି ହିଁ ହଉଛେ ମୋର୍ ଲିଭିଂ ରୁମ୍। ଆଉ ହଁ, ଏନେ ଗୁଟେ ୱିଣ୍ଡୋ ବି ଅଛେ, ଏଟା ୱିଣ୍ଡୋଟେ ବି ଅଛେ, ଆଉ ଏନେ କବାଟଟେ ବି ଅଛେ। ଆଉ ଏତ୍କି ହିଁ ମୋର୍ ଲିଭିଂ ରୁମ୍ ଟୁର୍। ତ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଟିକେ ବି ଭଲ୍ ଲାଗଲା କଲେ ଗୁଟେ ଲାଇକ୍ଟେ କରିଦେବେ, ଚ୍ୟାନେଲ୍କେ ନ୍ୟୁ ଆସନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍କେ ସିଓର ପ୍ରେସ୍ କରିଦେବେ, ଯାହାଦ୍ୱାରା କି ମୋର୍ ନ୍ୟୁ ନ୍ୟୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ପଳେଇ ଆସବା। ତ ଦେଖା ହେମା ଆମ ନେକ୍ସଟ ଭିଡ଼ିଓରେ ଗାଇଜ୍, ବାଏ ବାଏ। ଆଉ ରୁଚି ଦେଖୁନ୍, ଏଇଟା ଅଡ଼ିଓ କଲେକ୍ଟ କରୁଛେ, ଆମେ ଏବେ ଭିଡ଼ିଓ ବନାମୁ, ତ ହେଥିର୍ ଲାଗି। ଆଉ କାଣା କହିବି? ହଁ, ତ ରୁମ୍ ଟୁର୍, ବେଡରୁମ୍ ଟୁର୍ ଯଦି ଆପଣମାନେ ଚାହୁଁଛନ୍ କହିଲେ କମେଣ୍ଟ କରବେ ଦେଖବାର୍ ଲାଗି। ତ ମୁଇଁ ପ୍ରପରଲି ରେଡ଼ି ହେଇଗଲେ ତାପରେ ଦେଖାବି। ତାପରେ ନେକ୍ସଟ ମୁଇଁ କିଚେନ୍ କି ଆମର ଡାଇନିଂ ଏରିଆ ଯାହା କିଛି ବି ଟିକେ ଅଧେ ଅଛେ, ମୁଇଁ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରବି। ବାଏ ବାଏ। ତ ଏତ୍କି ହିଁ ମୋର୍ ଭିଡ଼ିଓ ମୁଇଁ ଏଣ୍ଡ କରବାକେ ଯାଉଛେ। Bye bye.